ନମସ୍କାର, ଇଟା ଆମେ ଆଇଛୁଁ ମୋର୍ ମା ଘର୍ ଯତ୍ରା ଦେଖିକା ଯେ। ଇନ କାର୍ତ୍ତିକ୍ ପୁନି ଦିନେ ଯତ୍ରା ହେସି ସବୁ ବରଷ୍। ଗଲା ବର୍ଷ ନି ହୋଇ, ଇ କରୋନା ଲାଗି ଲକଡାଉନ୍ ଥିଲା ଯେ, ଆଉ ଇ ବର୍ଷ କରିଛନ୍, ଇଟା ବି ହଠାତ୍ କରିଛନ୍। ତ ଆସ ଦେଖମା କେନ୍ତା ହେଲା ଆମର୍ ଗାଁର୍ ଯତ୍ରା ଯେ, ଭଲ୍ ଲାଗଲେ କହେବେ। ଚଲ ଦେଖମା କୃଷ୍ଣ ଗୁରୁ ଅର୍କେଷ୍ଟ୍ରା ଟିକେ। ନାଇଁ ମାନୁଥିଲା ରେ, ନାଇଁ ବୁଝୁଥିଲା ରେ, ନାଇଁ ମାନୁଥିଲା ରେ, ସବୁ ଛାଡ଼ି କରି। ନାଇଁ ମାନୁଥିଲା ରେ, ନାଇଁ ବୁଝୁଥିଲା ରେ, ନାଇଁ ମାନୁଥିଲା ରେ, ନାଇଁ ବୁଝୁଥିଲା ରେ, ନାଇଁ ମାନୁଥିଲା ରେ। ଆରେ ଲାଲ ଲାଲ ଲିପଷ୍ଟିକ୍।